ତ ଆଜି ବୁଲିଯିମା ବରଗଡ଼ ଡିଷ୍ଟ୍ରିକ୍ଟର ଗୁଟେ 100 ବରଷ ପାଖାପାଖି ଗୁଟେ ପୁରୁଣା ଡ୍ୟାମ୍, ଆଉ ସେନ୍ ଇତିହାସ ବାବଦରେ ଆମେ ଆଜି ଜାନମା। ଜୁହାର, ଜୟ ମା ସମଲେଇ, most welcome my new vlog। ତ ସମସ୍ତେ କେନ୍ତା ଅଛ? ଅବଶ୍ୟ ବହୁତ ଭଲ୍ ଥିବ, ତ ମୁଇଁ ବହୁତ ଭଲ୍ ଅଛେଁ। ତ ଆଜି ଆମେ ବୁଲିଯିମା ବରଗଡ଼ ଡିଷ୍ଟ୍ରିକ୍ଟର ଗୁଟେ ବଢ଼ିଆ ପର୍ଯ୍ୟଟନ ସ୍ଥଳୀ, ଯେନ୍ଟା କି କୁଚିପାଲିନୁ ମାତ୍ର 2 କିଲୋମିଟର ଅଛେ। ତ ସେନ୍‌କେ ଯିବାର ଆଗରୁ ଗୁଟେ ରିକ୍ୱେଷ୍ଟ ହେ, ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓ ଇନ୍ତା ସବୁବେଳେ ଲାଇକ୍ ନା ଥାଉଁ, ଆଉ ଭିଡ଼ିଓକେ ପ୍ଲିଜ୍ ସ୍କିପ୍ ନାଇଁ କରବେ। ଚାଲୁନ୍ ସେନ୍‌କେ ଯିମା। A few moments later. ତ ଫିଲହାଲ ମୁଇଁ ବାହାରି ଗଲୁନ, ଦେଖି ପାରୁଥିବେ। ତ ଆପଣମାନେ ଥମ୍ବନେଲ୍, ଟାଇଟଲ୍ ଦେଖିଲେ ଜାନି ପାଇବେନ। ଆମେ ଆଜି ଯାଉଛୁଁ ଭିକ୍ଟୋରିଆ ସାଗର, ଯେନ୍ଟା କି କୁଚିପାଲିନୁ 2 କିଲୋମିଟର ମାତ୍ର, ଆଉ ବରଗଡ଼ରୁ 51 କିଲୋମିଟର, ଆଉ ପଦମପୁରରୁ 34 କିଲୋମିଟର ମାତ୍ର ଭିକ୍ଟୋରିଆ ସାଗର। ତ ଡେରି ନାଇଁ କରି ଚାଲୁନ୍ ଯିମା ଆମର୍ ଡେଷ୍ଟିନେସନ୍ ଭିକ୍ଟୋରିଆ ସାଗର। ଆଉ ଇଟା ହଉଛେ କୁଚିପାଲି, ଇନୁ ମାତ୍ର ଆମକୁ ଯିବାର ପଡ଼ବା 2-3 କିଲୋମିଟର। ଚାଲୁନ୍ ଯିମା। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଯାଇଛୁ ଭିକ୍ଟୋରିଆ ସାଗର। ଆଉ ଏଟା ଦେଖି ପାରୁଥିବେ, ମୋର୍ ପଛଆଡ଼େ ଡ୍ୟାମ୍ ଅଛେ। ଆଉ ଇ ଡ୍ୟାମ୍ ବିଷୟରେ ଆମେ କିଛି ଅଜଣା କଥା ଜାନମା, ଚାଲୁନ୍। ଇ ଭିକ୍ଟୋରିଆ ସାଗର ଇତିହାସ ଜାନବାର ଆଗରୁ ଭିଡ଼ିଓକେ ପ୍ଲିଜ୍ ସ୍କିପ୍ ନାଇଁ କରବେ, ସ୍କିପ୍ କଲେ ଆପଣମାନେ କିଛି ବୁଝି ନାଇଁ ପାରନ୍। ତ ଟାଇମ୍ ଥିଲା 1866 ମସିହା, ଓଡ଼ିଶାରେ ମରୁଡ଼ି ପଡ଼ିଥିଲା। ଆଉ ସେ ସମୟରେ ଲୋକମାନେ ଖାଇବାର୍‌କେ ବି ନାଇଁ ପାଉଥାଇ। ଆଉ ସେ ସମୟକେ ଇତିହାସ ବହିରେ ନଙ୍ଗ ଦୁର୍ଭିକ୍ଷ ବୋଲି ମଧ୍ୟ କୁହାଯାଇଛେ। ଆଉ ସେ ଟାଇମରେ ଶାସନ ଗାଦିରେ ବସିଥିଲେ ଇଂରେଜ ସରକାର। ଇ ସବୁକେ ଇଂରେଜ ସରକାର ଦେଖଲା ପରେ ଭିନ୍ ଭିନ୍ ଜାଗାରେ ଡ୍ୟାମ୍ ବନାବା ଆରମ୍ଭ କଲେ। ଆଉ ସେଥିର୍ ଭିତରୁ ଭିକ୍ଟୋରିଆ ସାଗର ହେଉଛେ ଗୁଟେ। ତାର୍ ପରେ ଦୁହି ପାହାଡ଼ର ମଝିରେ ମାଟିର୍ ବନ୍ଧେଇଟେ ବନ୍ଧା ହେଲା। ଆଉ ସେ ମାଟିର୍ ବନ୍ଧେଇକେ ପରେ ପରେ ଆଉ ଟିକେ ଡ୍ୟାମ୍‌ର ରୂପରେଖା ଦିଆଗଲା। ଆଉ ତାର୍ ନାଁ ରଖାଗଲା ଭିକ୍ଟୋରିଆ ସାଗର। ତମର୍ ମାନକର୍ ମନେ ଗୁଟେ ପ୍ରଶ୍ନଟେ ସୃଷ୍ଟି ହଉଥିବା, ଭିକ୍ଟୋରିଆ ସାଗର ଡ୍ୟାମ୍‌ର ନାଁ କାଁ କରି ଦିଆଗଲା? ତ ଇତାର ଉତ୍ତର ହଉଛେ, ସେ ସମୟକେ ଇଂଲଣ୍ଡର ରାଣୀ ଆଲେକ୍ଜାଣ୍ଡାଲି ଭିକ୍ଟୋରିଆ ଥିଲେ। ଆଉ ତାଙ୍କର୍ ସମ୍ମାନ ରଖବାର୍ ଲାଗି ଡ୍ୟାମ୍‌ର ନାଁ ଦିଆଗଲା ଭିକ୍ଟୋରିଆ ସାଗର, ଆପଣମାନେ ଯେନ୍ତା ଇଟା ଦେଖୁଛନ୍। ଆଉ ଡ୍ୟାମ୍ ହେଇସାରିଲା ପରେ ପାଖର୍ ଆଖର୍ ଲୋକ୍ ଚାଷ୍ କରବାର୍ ଲାଗି ପାଏନ୍ ଟିକେ ବି ପାଇ ପାରଲେ। ଆଉ ତାର୍ ପରେ ପାଖର୍ ଆଖର୍ ଲୋକ୍ ଇ ଡ୍ୟାମ୍‌ନୁ ଝୁରି ମାରିକରି ଭଲ୍ ଦୁଇ ପଇସା ମଧ୍ୟ କମେଇ ବି ପାରଲେ। ଆଉ ଇ ଜାଗାକେ ପ୍ରତିବର୍ଷ ହଜାର ହଜାର ପର୍ଯ୍ୟଟକ ଆସିଥିସନ୍ ମଜା ନେବାର୍ ଲାଗି। ଆପଣମାନେ ସେ ପାହାଡ଼ ଯେନ୍ ଦେଖୁଛନ୍, ପାହାଡ଼ର ସେ ସାଇଡ୍ ହଉଛେ ଛତିଶଗଡ଼। ଆପଣମାନେ ଯଦି ଇ ଜାଗାକେ ନାଇଁ ଆସବାର୍ ତେଲ୍ ତ ବହୁତ ଜଲ୍ଦି ଆସୁନ୍, ଇନିର୍ ମଜା ନଉନ୍। ଆଉ ବରଗଡ଼ ଡିଷ୍ଟ୍ରିକ୍ଟରେ ଏକ ସେ ଏକ ୱାଟରଫଲ୍ ଅଛେ ଆଉ ଡ୍ୟାମ୍ ବି ଅଛେ। ତ ଆପଣମାନେ କେନ୍ କେନ୍ ଡ୍ୟାମ୍ ଯାଇଛନ୍, କମେଣ୍ଟ କରବେ। ଆଉ ଇ ଡ୍ୟାମ୍‌କେ ଆପଣମାନେ ଯଦି ନାଇଁ ଆସି ତ ବହୁତ ଜଲ୍ଦି ଆସୁନ୍, ଇନି ପ୍ରାକୃତିକ ପରିବେଶକେ ଆପଣମାନେ ଉପଭୋଗ କରୁନ୍। ଆପଣମାନଙ୍କର ଅଞ୍ଚଳରେ ଯଦି ଭଲ୍ ବୁଲବାର୍ ଜାଗା ଅଛେ କିମ୍ବା ଲୁକି ଯାଇଥିବାର ଜାଗା ଅଛେ, ତ ଆମକୁ କଣ୍ଟାକ୍ଟ କରୁନ୍, ଆମେ ଆପଣଙ୍କର ଅଞ୍ଚଳକେ ଯିମୁ। ଆଉ ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ କରୁନ୍। ଭିଡ଼ିଓରେ ଆମେ ଦେଖଲା ଭିକ୍ଟୋରିଆ ସାଗର। ଭିଡ଼ିଓ ଯଦି ଭଲ୍ ଲାଗିଛେ ତ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିବା ନାଇଁ ଭୁଲବେ। Thanks for watching.